ହାଇ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ନିଶିକା ଓଡ଼ିଶା ବ୍ଲଗ୍ରେ। ତ ମୁଇଁ ଏତ୍କି ଦୂରୁ ଗଲା ଭିଡ଼ିଓକେ ଏଣ୍ଡ କରିଥିଲି, ଆଉ ଭିଡ଼ିଓକେ ଏଡ଼ିଟ୍ କରି ନାଇଁ ପାରୁଥାଇ, ତ ମୁଇଁ ଭିଡ଼ିଓ ନାଇଁ ଦେଇଥାଇନୁ। ତ ଆମେ ଇଟା ଆସିକରି ପହଞ୍ଚି ଯାଇଛୁଁ ନନ୍ଦନକାନନରେ, ଆଉ ବହୁତ ବର୍ଷ ପରେ ଇଟା ଆମେ ନନ୍ଦନକାନନ ଯାଇଛୁଁ। ଆକ୍ଚୁଆଲି ଇଶାନ ପୁରା ଛୋଟ୍ ଥିଲା ଆଉ ନନ୍ଦନକାନନ ଯାଇଥିନୁ, ପରି ନାଇଁ ଯାଇଥିନୁ କେବେ। ତ ଏଇଥର ଆମେ ଖାଲି ନନ୍ଦନକାନନ ଛୁଆମାନଙ୍କର ଲାଗି ହିଁ ଯାଇଥିଲୁ। ହେଲେ ନାଇଁ କାଁ ହେନ୍ତା କିଛି ବି ଖାସ୍ ନାଇଁନ। ଆଉ ପୁରା ଖାଲି ଚାଲି ଚାଲି ଆଉ ବୁଲି ବୁଲି ଖରାଥି ହଇରାଣ ହିଁ ହେବି। ବାକି ଛୁଆମାନକୁ ସଉକି ଲାଗ୍ସି, ସବୁ ଜିନିଷ୍ ଦେଖବାର୍ ଲାଗି ଭଲ୍ ଲାଗ୍ସି। ଆଉ ବାକି ନାଇଁ କାଁ ମୁଇଁ କହେମି, ଯେତେବେଲେ ବି ଯିଏ ବି ବୁଲି ଯାଉଛନ୍ କି ଶୀତ୍ ମାସେ ଯିବାର୍ କଥା, ଖରା ମାସେ ନାଇଁ ପୁଷେ ରେ ବୁଆ। ଯେନ୍ ହଇରାଣ ହେବାର୍କେ ପଡ଼୍ସି, ଆଉ ଛୁଆ ପିଲା ନେଇକରି ଯିବେ ବୋଲେ ବେଶୀ ହଇରାଣ। ଆମର୍ ତ ଲାଡୁ ଅଛେ, ଆମର୍ ଲାଡୁ ନାଇଁ କାଁ ତାହାକେ ଧରି ଧରି ବୁଲବାର୍ଟା ମୋର୍ ଭାଇ ତ ସବୁବେଲେ ତାହାକେ ଧରିଥିସି, ଆଉ ଚାଲ୍ସି ବି ସେ। ଦେଖୁନ୍ ଏଟା, ବାକି ବଡ଼ା ନଖରା ଦେଖାସି ଏଟା, ତାର୍ ମା ନେଇକିନା ଯାଉଛେ ତାକେ। ଆଉ ଖରାରେ ନିଜେ ଚାଲବାର୍ଟା ମୁସ୍କିଲ୍ ହେଇଯାଏସି, ଛୁଆକେ ପାଇ କରିକିରି କାଣା ଚାଲବେ, ହେନ୍ତା ହେସି। ଆଉ ସମସ୍ତେ ଜାଣିଥିବେ, ଯିଏ ବି ଛୋଟ୍ ଛୁଆ ଧରିକିରି ବାହାରକେ ଗଲେ ବଡ଼ା ହଇରାଣ ହେବାର୍କେ ପଡ଼୍ସି, ସେଟା ବି ଖରା ମାସେ। ଶୀତ୍ ମାସେ ତ ଯାହା ତାହା ମ୍ୟାନେଜ୍ ହେଇ ହେଲେ ଯାଏସି, କିନ୍ତୁ ଖରା ମାସେ ଭାରି ମୁସ୍କିଲ୍ ହେଇଯାଏସି। ତ ଏଇଟା ଆମେ ଆସିକିରି ପହଞ୍ଚିକିରି ବାଘ ଭାଲୁ ଯାହା ଥିଲେ ସବୁ ନାଇକେ ଏଇଟା ଟିକେ ଟିକେ ଦେଖୁଥିଲୁ। ମତେ କାଣା ଲାଗଲା, ସତ୍ କଥା କହେମି, ମତେ ବିଲକୁଲ ବି ଏତ୍କି ଭଲ୍ ନାଇଁ ଲାଗଲା ନନ୍ଦନକାନନରେ, ବେକାର ଲାଗଲା। ଏଇ ଗୁଟେ ଗୁଟେ ଭାଲୁ, ବାଘ ସବୁ ନ ସେଇ ବାଘ ଗୁଟେ ଗୁଟେ, ଭାଲୁ ଗୁଟେ ଗୁଟେ, ବସ୍ ଏତ୍କି। ଆଉ କିଛି ଏତ୍କିରି ଖାସ୍ ନାଇଁନ, ଛୋଟ୍ ଛୋଟିଟା ଅଛନ୍। ବୁଲାବୁଲି କରବାର୍ ଲାଗି, ଏନ୍ଜୟ କରବାର୍ ଲାଗି ପାଖର୍ ପାଖର୍ ଲୋକଙ୍କୁ ଭଲ୍ ଏ, କିନ୍ତୁ ଖାଲି ଯିଏ ନନ୍ଦନକାନନ ଯିମି ବୋଲି ବୁଲି ଯାଉଛେ ନାଇଁ କେଁ, ମତେ ଭଲ୍ ନାଇଁ ଲାଗଲା, ଯାଁ ବୋଲୁନ୍ ଆପଣମାନେ। ତ ଆମେ ଫେର୍ ବି ବୁଲାବୁଲି କଲୁ ଆଉ ସବୁଆଡ଼ୁ ଦେଖିକିନା ଫେର୍ ବି ଯେହେତୁ ଯାଇଛୁଁ ତ ଦେଖମୁ ବୁଲମୁ ଏକା। ଆଉ ଛୁଆମାନଙ୍କୁ ନେଇକିରି ଯାଇଛୁଁ ବୋଲେ ତ ଫେର୍ ଦେଖାମୁ ଏକା। ଦେଖୁନ୍ ଏଟା ବାଘ, ଭାଲୁ ଏନ୍ତା ଖାଲି ସବୁନ। ତ ଭଲ୍ ଲାଗଲା, କିନ୍ତୁ ସାମ୍ନାରୁ ଦେଖିବେ ଯେତେବେଲେ ଭଲ୍ ହିଁ ଲାଗ୍ବା, ଖରାପ୍ ଥୋଡ଼େ ଲାଗ୍ବା କେଁ। ବାକି ଯେନ୍ ଚାଲି ଚାଲି ବୁଲି ବୁଲିକିରି ଗଲୁ ନାଇଁ କେଁ, ସେଟା ଭାରି ହଇରାଣ ହେବାର୍କେ ପଡ଼ଲା। ମୁଇଁ ଟିକେ ଟିକେ ହିଁ ଦେଖେଇଛେଁ, ବେଶୀ ଭିଡ଼ିଓ କିଛି ବି ନାଇଁ କରି, ଟିକେ ଟିକେ କରିଛେଁ। ଆପଣମାନେ ଭିଡ଼ିଓକେ ଏନ୍ଜୟ କରୁନ୍, ଦେଖୁନ୍। ଆରୁ ଆଗ୍କେ ଆମେ ନେକ୍ସଟ ତାପରେ ଗଲୁ ପୁରୀ। ପୁରୀରେ ଆମର୍, ଆମେ ସନ୍ଧ୍ୟା ନାଇଁ ହେଇଥାଇନ, ହଁ, ଫେର୍ ବି ଟାଇମ୍ ହେଇଯାଇଥିଲାନ। ପୁରୀ ଗଲୁ, ପୁରୀରେ ରାତିରେ ରହେଲୁ, ମସ୍ତ ଫୁଲ୍ ଏନ୍ଜୟ କଲୁ, ବୁଲାବୁଲି କଲୁ। ଇ ଭିଡ଼ିଓରେ ସବୁ ଅଛି, ଆପଣମାନେ ପୁରା ଏଣ୍ଡ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା ଆପଣମାନଙ୍କୁ। ତ ଦେଖୁନ୍, ଏଇ ଜିନିଷ୍ ମାନେ ଦେଖବାର୍ ଲାଗି ଭଲ୍ ଲାଗୁଥାଏ। ଦେଖୁନ୍, ଆମେ ସବୁଆଡ଼େ ଟିକେ ଟିକେ ଅଟକି ଅଟକିକିନା ଦେଖିଛୁଁ। ଆପଣମାନେ ଏବେ କିଏ କିଏ ନନ୍ଦନକାନନ ଯାଇଛନ୍, ମତେ କମେଣ୍ଟ କରିକିରି ନିହାତି ବତାବେ, ଆଉ ଆପଣମାନଙ୍କୁ କେନ୍ତା ଲାଗ୍ସି ସେଟା ବି ବତାବେ। ମୁଇଁ ତ ମୋର୍ ଏକ୍ସପିରିଏନ୍ସ କହେଲି, ମତେ ଯେନ୍ତା ଲାଗଲା, ମତେ ଏତେ ଖାସ୍ ନାଇଁ ଲାଗଲା। ବାକି ଛୁଆମାନେ ବହୁତ ଖୁସ୍ ହେଲେ, ଯେହେତୁ ଛୁଆମାନଙ୍କର ଜିନିଷ୍, ଛୁଆମାନଙ୍କୁ ଭଲ୍ ଲାଗ୍ସି ଏସବୁ ଜିନିଷ୍। ଆମେ ଇହାଦେ କାଣା ହେଇଯାଉଛି କି ସବୁ ଭିଡ଼ିଓ ମୋବାଇଲ, ଟିଭି ସବୁଆଡ଼େ ଦେଖି ଦଉଛୁଁ କିନି, ବୋଇଲେ ଆଉ କିଛି ନୂଆ ନାଇଁ ଲାଗବାର୍, ମାନେ ସବୁ ଜିନିଷ୍ ଦେଖଲା ଦେଖଲା ଲାଗୁଛେ। ବାକି ବହୁତ ବର୍ଷ ପରେ ଆଜି ଗଲୁ, ଭଲ୍ ଲାଗଲା, ଭଲ୍ ଥିଲା। କିନ୍ତୁ ଗୁଟେ ଜିନିଷ୍, ଯେତେବେଳେ ବି ଆମେ ପୁରୀ ଯାଉଛୁଁ, ସମୁଦ୍ର କୂଳକେ ଯିବେ କି ମନ୍ଦିରକେ ଯିବେ ନା, 50 ଥର ବି ଯାଇଥାଉଁ, କେଭେ ତାର୍ ମାନେ ବୋର୍ ନାଇଁ ଲାଗେ କି ମାନେ ଇନକେ ଆସିଥିଲି ଲେଖେନ୍ ନାଇଁ ଲାଗେ। ଯେତେ ଥର ଯିବେ ସେତ୍କି ଥର ଇଚ୍ଛା ହେସି ସେ ଜାଗାରେ ବୁଲବାର୍ ଲାଗି। ଆଉ ଭଗବାନଙ୍କୁ ଦର୍ଶନ କରବାର୍ ତ ଭାଗ୍ୟ ଥିଲେ ମିଲ୍। ସେ ଜାଗାକେ ଯାଇକିରି ବି ନାଇକେଁ ଫିରି ଆଇବି, ହେନ୍ତା ଗୁଟେ ଗୁଟେ ଟାଇମ୍ ବି ଥିସି। ତ ସିଆଡ଼ୁ ବୁଲି ବୁଲାକିନା ଆସିକି ଇଟା ଭିତରେ ବସିକି ଇଟା ତାପରେ ରୋପୱେରେ ଇଟା ଆମର୍ ସମସ୍ତେ ଇଟା ବସଲେ। ଆମେ କିଏ କିଏ ବଡ଼ ଦିଦି, ମୁଇଁ, ଏନ୍ତା ଆମେ ତିନି ଚାରି ଜଣ ନାଇଁ ବସି, ବାକି ସମସ୍ତେ ଇନା ଛୁଆମାନେ, ମାମା ଆଉ ଏନ୍ତା ସମସ୍ତେ ବସଲେ ରୋପୱେରେ। ତାପରେ ବୁଲିଗଲେ ସେମାନେ, ଆମେ ଇନ ଟିକେ ବସିଥିନୁ, ରେଷ୍ଟ ନଉଥିନୁ। ଦେଖୁନ୍। ମୁଇଁ ବସିଛେଁ, ମୁଇଁ ଯେନ୍ ୱାଲ୍ଟିୟର ଯାଇଥିନୁ ନାଇଁ କେଁ, ସେନେ ବସିଛେଁ, ବୋଇଲେ ମୁଇଁ ନାଇଁ ବୋଇଲି। ଆଉ ମତେ ପୁରା ଚାଲି ଚାଲିକିରି ବହୁତ ଟାୟାର୍ଡ଼ ଲାଗିଥିଲାନ ଆକ୍ଚୁଆଲି। ଖରାରେ ବୁଲବାର୍, ଶୀତ୍ ମାସେ କିନି ଯେତେ ଚାଲ କିଛି ନାଇଁ ଲାଗେ, ଦିନ ଭର୍ ଚାଲୁଥିଲେ ବି, କିନ୍ତୁ ଖରା ମାସେ ଖରାରେ 1 ଘଣ୍ଟା ଚାଲିଯିବେ ନା କହୁନ, ହାଲତ ପୁରା ବିଗିଡ଼ି ଯାଏସି। ଆଉ 2-3 ଘଣ୍ଟା ତ ଇନ ଲାଗି ହିଁ ଯାଏସି ନନ୍ଦନକାନନରେ ଯେନ୍ତା କଲେ ବି। ଦେଖୁନ୍, ତାପରେ ଆମେ ବାହାରିକିରି ବୁଲି ବୁଲାକିନା ପଲେଇ ଆସିଥିଲୁ। ଏଇଟା ଆସିକିରି ରେ କେନ୍ ଜାଗା କହିପାରବେ? ପହଞ୍ଚିଗଲୁ ପୁରୀ। ସିଧା ଆମେ ପହଞ୍ଚିଗଲୁ ଏଇଟା ପୁରୀ। ଆଉ ଇନ ଆମେ ଅଟକିକିନା ଆମେ ସମସ୍ତେ ସମୁଦ୍ର ମାନେ ଏନ୍କି ବୁଲାବୁଲି କରବାର୍ ଲାଗି ଗଲୁ। ଆଉ ଭାଇ ଆଉ ଏମାନେ ସମସ୍ତେ ଲଜ୍ ଭଡ଼ା ନେବାର୍ ଲାଗି ମାନେ ଦେଖିଗଲେ ସେମାନେ ସିଆଡ଼େ। ତ ଆମେ ପାଖେ ହିଁ ରହିଥିଲୁ, ସମୁଦ୍ର ପାଖେ। ବହୁତ ହି ଭଲ୍ ଲାଗ୍ସି। ଜାନିଛନ୍ ଆପଣମାନେ କେତେ ଥର କହେମି ହେଲେ, ଯିଏ ବି ଯାଇଛନ୍। ଆଉ ମୁଇଁ ଦୁଇ ତିନି ଥର ଏବେ ଏବେ ଗଲିନ, ବାକି ମୁଇଁ ନାଇଁ ଗାଧୁଥାଇ। ଏଥର କିନ୍ତୁ ରାତିରେ ଗାଧିଛୁଁ। ଦେଖାମି ଟିକେ ଟିକେ ଲାଷ୍ଟରେ ଅଛି ବୋଲେ ଭିଡ଼ିଓ ଥିବା ବୋଲେ। ବୋଧେ ମୁଇଁ ଭିଡ଼ିଓ ନାଇଁ କରି, ମାମା ଟିକେ ଟିକେ କରିଛେ। ଦେଖୁନ୍, ସମସ୍ତେ ଏଇଟା ଆମେ ପଲେଇ ଗଲୁ ସମୁଦ୍ର କୂଳକେ। ଏଇଟା ଟାଇମ୍ ହେଇଥିଲା କେତେ, 4:30 କି 5 ବାଜିଥିଲା। ଏଇ ଟାଇମ୍ରେ ଆମେ ଗାଧବାର୍ କଥା, କିନ୍ତୁ ଏଇ ଟାଇମ୍ରେ ଆମେ ନାଇଁ ଗାଧି। କାଣା କଲୁ କି ଆମେ ରୁମ୍କେ ଯିମୁ ଆଉ ଚେଞ୍ଜ କରିକିନା ଆସିକିରି ମସ୍ତ ଏନ୍ଜୟ କରମୁ, ଗାଧମୁ ବୋଲିକିନା। କିନ୍ତୁ ରୁମ୍ରୁ ଆସିଲା ପରେ ବହୁତ ଲେଟ୍ ହେଇଯାଇଥିଲାନ, ଅନ୍ଧାର ହେଇଯାଇଥିଲାନ, ସନ୍ଧ୍ୟା ହେଇଯାଇଥିଲାନ କହୁନ୍ ତ। ତ ସନ୍ଧ୍ୟାରେ ଗାଧବାର୍ ଲାଗି ଏତ୍କି ଭଲ୍ ନାଇଁ ଲାଗ୍ଲା। ତ ଫେର୍ ବି ଅଧା ଘଣ୍ଟା ଘଣ୍ଟେ ବାଗି ମାନେ ଗାଧି ପାଧିକିନା ଫେର୍ ଆମେ ଏଇଟା ଦେଖୁନ୍ ପଲେଇ ଆସିଥିଲୁ ଆମର୍ ଯେନ୍ ହୋଟେଲରେ ଆମେ ଥିଲୁ ଲଜ୍ରେ। ତାପରେ ଏଇଟା ହଉଛି, ଇଭିନିଂ ଟାଇମ୍ରେ ଆମେ ମନ୍ଦିର ଗଲୁ। ତ ଇଭିନିଂ ମାନେ ରାତିରେ ମନ୍ଦିର ଯେତେବେଲେ ଗଲୁ ନାଇଁ କେଁ, ଏଇଟା ସମୁଦ୍ରକେ ଆମେ ଚେଞ୍ଜ କରିକିନା ଯାଉଛୁଁ। ଦେଖୁନ୍, ମୁଇଁ ନାଇଁ ଚେଞ୍ଜ କରି, କାଁ କରି ମୁଇଁ ଡ୍ରେସ୍ ପିନ୍ଧିଥିଲି ଯେହେତୁ ମୁଇଁ ଆଉ ନାଇଁ ଚେଞ୍ଜ କରି, ଏଇଟା ହିଁ ଗାଧେଇଦେମି ବୋଇଲି। ତ ଆମର୍ ଛୁଆମାନେ ଏଇଟା ସବୁ ଦେଖୁନ୍, ବଚ୍ଚା ପାର୍ଟି। ପୁରା ହାଲତ ଖରାପ ହେଇଯାଇଛେ, ଅବସ୍ଥା ନାଇନ ଆରୁ ଖରାରେ ବୁଲି ବୁଲିକିନା। ଆସିକିରି ପହଞ୍ଚିଗଲୁ ଆମେ ଏଇଟା ସମୁଦ୍ରନ ଗାଧବାର୍ ଲାଗି। ଫାଷ୍ଟ ତ ବଡ଼ ଦିଦି ଆଉ ମୁଇଁ ବିଲକୁଲ ବି ନାଇଁ ଗାଧମୁ ବୋଲୁଥିଲୁ। ମାମା, ମୋର୍ ଭାଇ, ଫେର୍ ବି ଇମାନେ ମାନେ ନାଇଁ ଗାଧି, ଯେହେତୁ ଆମର୍ ଲାଡୁ ଥିଲା, ଛୁଆ, ଛୋଟ ଛୁଆ, ତାକେ ତ ରଖବାର୍କେ ପଡ଼ବା। ଆଉ ଲେଟ୍ ବି ହେଇଥିଲା ନା, ହେଥିଲାଗି ନାଇଁ ଗାଧି ମାନେ। ତ ଏଇଟା ଦେଖୁନ୍, ଦିଦିମାନେ, ମଝିଆ ଦିଦି, ଛୁଆମାନେ ସମସ୍ତେ ଗାଧୁଥିଲେ। ତାପରେ ଫେର୍ ଆମେ ପରେ ଯାଇକିନା ଗାଧନୁ। ଆଉ ଲାଇଟିଂ ଦେଖୁନ୍ ସିଆଡ଼କେ। ସମୁଦ୍ର କୂଲେ ଯେତେବେଲେ ଗାଧଲେ ଭଲ୍ ଲାଗ୍ସି ନା? ଫୁଲ୍ ଏନ୍ଜୟ କଲୁ ସମସ୍ତେ। ଅଧା ଘଣ୍ଟା ଘଣ୍ଟାଟେ ବାକି କହୁନ୍ ତ, ବାକି ଭଲ୍ ଲାଗଲା। ଆଉ ବାକି ଗାଧବେ ଯେନ୍ ବାଲି, 2 ଦିନ ତକ୍ ସେଟା ଦେହୁ ବାଲ୍ ନାଇଁ ଯିବା, ଯେତେ ଗାଧଲେ ବି ସେ ବାଲ୍ଟା ନାଇଁ ଯିବାର୍ ବାକି ଲାଗ୍ସି। ଦେଖିପାରୁଥିବେ ସମସ୍ତେ ଚାଲିକି ମାନେ ବୁଲୁଛନ୍ ମସ୍ତ। 2026ରେ କେନ୍ କେନ୍ ମାନେ ପୁରୀ ଗଲେନ? ଏଇଟା ଆମେ ବସିଥିଲୁ, ତ ମୋର୍ ଭାଇ ଏଇଟା ଟିକେ ଭିଡ଼ିଓ କରୁଥିଲା, ନାଇଁ ଗାଧିଥାଇନ ଏତେବେଳେ, ତାର୍ ପରେ ଯାଇକିନା ଆମେ ଗାଧଲୁ। ଆଉ ଏଇଟା ମାମା ଆଉ ଆମର୍ ଲାଡୁ ଏଇଟା ଘୁଡ଼ାରେ ବସିକିନା ବୁଲୁଥିଲେ। ତ ଏଇଟା ମଝିଆ ଦିଦି ଫେର୍ ଆମକୁ ଆଏଲା ଆଉ ଘିଚି ନେଇଗଲା। ତ ଏଇଟା ତିନି ଭଉଣୀ, ଆମର୍ ସାନ୍ ଖୁଡ଼ି ଏଇଟା। ତ ଦେଖୁନ୍, ଆମେ ଚାରି ଜଣ ଯାକ ଏଇଟା ଧରା ଧରି ହେଇକିନା ଟିକେ ଗାଧଲୁ। ଆଉ ତାପରେ ଏଇଟା ଛୁଆମାନେ ଯେତ୍କି ଟାଇମ୍ ବି ରହେଲୁ, ଗାଧଲୁ, ବହୁତ ଏନ୍ଜୟ କଲୁ, ବହୁତ ଭଲ୍ ଲାଗଲା। ଆଉ ରାତିରେ ଏଇଟା ପରେ ଆମେ ଗଲୁ ଜଗା ଦର୍ଶନ। ଦର୍ଶନ ହେଇପାରଲା କି ନାଇଁ ହେଇପାରଲା, ସେଟା ମୁଇଁ ନେକ୍ସଟ ଭିଡ଼ିଓରେ କହେମି। ତ ଭିଡ଼ିଓଟା ଦେଖବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ।